ବା ଗୋ। ହଉ ବା। ହଁ, କାଁ ହେଲା ବା? ଆଜି ମୁଇଁ ପ୍ରାଇଜ୍ ପାଇଲି ଗା ବା। ପ୍ରାଇଜ୍ ପାଇଲି, ହଁ। ବା। ମତେ ଆଜ୍ଞା କାଁ ବୋଇଲେ ଜାନଛୁ? କାଁ ବୋଇଲେ? ହଉ ବା। କାଁ ବୋଇଲେ? ଯେନ୍ ପିଲାମାନେ ନାଇଁ ଥିଲୁ, ଯେନ୍ 50ଟା ପିଲା, ସେନ୍ ପିଲା ମତେ କାଁ ବୋଇଲା ଜାନଛୁ ଆଜ୍ଞା? କାଁ ବୋଇଲା କହ? ମତେ ଠିଆ ହ ବୋଇଲା। କାଁ ହେଲା ଠିଆ ହ ବୋଇଲା? ମୁଇଁ ଯେନ୍ତା ଠିଆ ହେଲି, ହଁ। କେନ୍ ପିଲା ନାଇଁ ଠିଆ ହେଲେ ଗା ବା। ଯେ ତୁଇ କାଁ ହେଲା ଠିଆ ହଉଥିଲୁ ହୋ? ମତେ ପ୍ରାର୍ଥନା କଲା। କାଁ ହେଲା ଯେ? ଇଣ୍ଟରଭ୍ୟୁ ଥିଲା। ହଁ। ବୋଇଲେ ମତେ ତ ମୋର୍ ଆଜ୍ଞା କାଁ ବୋଇଲା ଜାନଛୁ? କାଁ ବୋଇଲା? ଠିଆ ହ ବୋଇଲା। ହଁ। ବୋଇଲେ ଠିଆ ହେଲି ଗୋ ବା। ମତେ ବୋଇଲା କି ସକାଲୁ ଉଠିଲେ କାଁ କରସ ବୋଇଲା। ତୁଇ କାଁ ବୋଇଲୁ? ମୁଇଁ ବୋଇଲି ଗୋ ବା, ସକାଲୁ ଉଠିଲେ ଶୁଇକିରି ଖଟୁ। ହଁ। ମୁଇଁ ଆଘ କାଁ ବୋଇଲୁ? ବାସି ଭାତ ଖାଇସି ଗୋ ବା ବୋଇଲି। ଯେନ୍ତା ଭାତ ଖାଇସି ବୋଇଲି। ହଁ। ତାପରେ ଫେର୍ କାଁ କରସୁ ବୋଇଲା। କାଁ ବୋଇଲୁ? ମୁଇଁ ଏତକର ତ ବୋଇଲି ବା। ହଁ। ଭାତ ଭୁତା ଖାଇସି, ଆର୍ କାଠି ନେଙ୍ଗା ଘୁଟୁଥିସି ବୋଇଲି। ଭଲ୍ କରିଛୁ ଆର୍ କାଣା, ମନ୍ ନା ରଖିଛୁ ମାଷ୍ଟର ନେ। ଫେର୍ ବା ବୋଇଲି, କାଁ ବୋଇଲି ଜାନଛୁ? ହଁ। ଯେନ୍ତା ଏତକର ଗାଧେଇ ଯାଏସି ବୋଇଲି। ଗାଧି ଗୁଧା କରି ଆଏସି। ତା ପଛେ ତ ମୁଇଁ ହଗସି ବୋଇଲି ଗୋ ବା। ଭଲ୍ କରିଛୁ ଆର୍ କାଣା, ତୁଇ ତ ପୁରା କମେଡି କରୁଛୁ। ଆମର ଆଜ୍ଞା କାଁ ବୋଇଲା ଜାନଛୁ ଗୋ ବା? ହଁ। ମୋର୍ ଲେଖେନ୍ ତୁଇ ତୋର୍ ଚାକିରିଟା ଛାଡ଼ିଦେମି, ମୋର୍ ଚାକିରି କରିବୁ ବୋଇଲା ଗୋ ବା। ବୋଇଲେ ତୁଇ କାଁ ବୋଇଲୁ? ମୁଇଁ ତ ହଁ କଲି। ଟାଉସର ହେଇଯାଇଛି। ପୁରା ହଁ ଯେନ୍ତା କଲି ବା। ହଁ। ତୁଇ ଆମର୍ ଇସ୍କୁଲ ଏକ ନମ୍ବରରେ କୁପୁତ୍ର, ତୁଇ ନା ସୁପୁତ୍ର ବୋଇଲା ଗୋ ବା। ତୋର୍ ନାଁ ମୁଇଁ ରଖଲି। ଠିକ୍ ଅଛେ। ତୋର୍ ନାଁ ମୁଇଁ ରଖଲି। ବିହା ହେଇଛେ ନା, ମୋର୍ ଦେଢ଼ ଶାଶୁରେ ତୋତେ ବିହା କରମି, ହେଲା? ସତା ବା? ସିଓର ପୁରା। ପୁରା? ପୁରା। ବାବୁ। ହଁ। ମତେ ପୁରା ଭଲ୍ ଲାଗଲା। ଠିକ୍ ଅଛେ। ଚାଲଲି ବା, ମୁଇଁ ଫେନ୍ ଯା, ପାଲ୍ଟି ପୁଲା ଯା, ଶୁଇବୁ ଯା। ନାଇଁ ଗୋ ବା, ଫେନ୍ କରମି ସେଟା ଆଜ୍ଞା ଦେଇଛନ୍। କାଁ ଦେଇଛନ୍ କାଁ ଲେଖବାର୍ ଲାଗି? ନାଇଁ, ସେଟା କରମି, ଗଣିତ କରମି। ଗଣିତ କରବୁ? ହଁ। ହଉ, ଠିକ୍ ଅଛେ, ଯା, ଗାଧି ଗୁଧା କରି ଥିବୁ, ଯା, ଲେଖା ଲେଖି କରବୁ। ହଁ ବା। ଠିକ୍ ଅଛେ। ହଁ। ମୁଇଁ ସତ୍ କି କହିଲି କି ମିଛ୍? ପୁରା ସତ୍ କହିଲୁ ଆର୍। ତୋର୍ ନାଁ ରଖିଛେ କି ନି ବା? ରଖିଲୁ ଆର୍ କାଣା? ପୁରା ଭଲ୍ କରିଛୁ। ବା, ଟାଟା। ଯା। ବାଏ, ବାଏ, ବାଏ। ହଁ, ଯା, ଯା।